ଛି, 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 ଛି। ଏତ୍କି ଘେଟିଆ ହେଇଯିବା ଆମର୍ ପିଲା ବୋଲି ମୁଇଁ କେବେ ଭାବି ନି ଥାଇ। ହେଁ? ଶଳା ସେ ଛେଲଛେଲୁଆ ଗୁଟେ ଏକ୍ଜାମ ଦେଇଦେବା ବୋଲେ 20% ଅଧିକା ମାର୍କ ଆନି ପକାବା। ହେଁ? ଏତ୍କି କୋଚିଂ ଟିଉସନ ଯାଇକରି କାଁ ଲାଭ ଇଟା? ଆରେ ଯେତ୍କି ଆନିଛେ ଠିକ୍ ଆନିଛେ, କମ୍ ସେ କମ୍ ପାସ୍ ତ କରିଛେ ଆମର୍ ବାବୁ। କେତେ ମାର୍କ ଆନିଛେ? ତୁଇ ଏତେ ଉସତ୍ ହେଇକରି ଠିକ୍ ଆନିଛେ, ଠିକ୍ ଆନିଛେ କହୁଛୁ, ହେଁ? ଇ ମାତ୍ର 49 ନ। ହେଁ? ମତେ ତ ଏନ୍ତା ଲାଗୁଛେ ଶଳା ଇତାକେ ସିକ୍ୟୁରିଟି ଗାର୍ଡ ଚାକରି ବି ନାଇଁ ମିଲେନ, ଯାହା ଲାଗୁଛେ। ଆରେ ଆମର୍ ବାବୁକେ ସବୁ ଚାକରି ମିଲବା, ଦେଖୁ ତ ଦିନେ ନି ଦିନେ IAS, BCS ସବୁ ବନବା, ଜାନିଛ କି ନି? କାଣା ବନବା, କାଣା ବନବା? ଇଆଡ଼େ ମୋର୍ ସପନ ଥିଲା ଡକ୍ଟର ବନାବାର, ଆର୍ ତୁଇ IAS, BCS ର କଥା କହୁଛୁ, ହେଁ? ଇ କିଛି କରି ନି ପାରେନ, ଇତାର୍ ଲାଗି ମୁଇଁ ଠେଲା ଠେଲି ଗୁଟେ ଦେଖୁଛେଁ, ଇ ସିଙ୍ଗଡ଼ା ବରା ବିକା ବିକି କରବା। ଇ ବାପା, ବାପା, ପାଠ ତ ପଢୁଥିନି ଗୋ, ମାର୍କ ନି ଆସଲେ ମୁଇଁ କାଁ କରମି ହେଲେ? କାଣା ପଢୁଥିଲୁ, ହେଁ? ପାଠ ପଢିଥିତୁ ବୋଲେ ଆଜି 49% ଆନିଥିତୁ, ହେଁ? ଲାଜ୍ ନି ଲାଗବାର୍ ତତେ? ନାଇଁ ସେ ଗୋ ବାପା, ମତେ ଯାହା ଲାଗୁଛେ ହେ ସର୍ଭର ପ୍ରୋବ୍ଲେମ ହେଇଥିବା। ସର୍ଭର ପ୍ରୋବ୍ଲେମ ନାଇଁ ସେ ରେ ବାବୁ, ତୋର୍ ମୁଡର ପ୍ରୋବ୍ଲେମ ହେଇଛେ, ବୁଝଲୁ? ସେତେବେଲେ ତ ବହୁତ କହୁଥିଲୁ, ବାପା, ତୁମର ପିଲା ବହୁତ ମାର୍କ ଆନବା, ଟପରେ ଆସବା। ଇହାଦେ କାଁ ହେଲା? ପୁରା ଇଜ୍ଜତ ବୁଡେଇ ଦେଲୁ ତୁଇ। ହଏ ଗୋ, ତୁମର ଦିହେଁ ଇଜ୍ଜତ ଥିଲେ ସିନା ବୁଡବା, ତୁମର ଇଜ୍ଜତ ତ କେବେନୁ ବୁଡି ଗଲାନ ଛୁଆ ବେଲୁ। ଯେ ବାପା ଶୁନ ତ, ଯେନ୍ ସେ ପ୍ରିନ୍ସିପାଲର ପିଲା ନି କେଁ, ସେ ବି 48% ଆନିଛେ। ଆରେ ମୁଇଁ ତ 49 ଆନିଛେଁ, ଆର୍ ତମକୁ କମ୍ ବାଗିର ଲାଗୁଛେ ଇଟା? ବହୁତ କମ୍ ଲାଗୁଛେ। ମୁଇଁ ତ ଭାବୁଥିଲି ଆମର ବାବୁ 90% ଅଧିକା ମାର୍କ ଆନବା ବୋଲି। ଲେକିନ୍ ନାଇଁ, ଆମର ବାବୁ ତ 49% ଆନିଛେ, 49, ହେଁ? ଆର୍ ବାକି 40-50% କାଁ କଲୁ? ମତେ ଯାହା ଲାଗୁଛେ ଆଧାର କାର୍ଡ ଲିଙ୍କ ନୂଆ କଲେ ଭେଲ୍ ଆସବା କେଁ ହେଲେ ବାକିଟା। ସବୁବେଲେ ତତେ କହୁଥିଲି ରେ ବାବୁ, ପଢାପଢି କର, ପଢାପଢି କର। ଲେକିନ୍ ନାଇଁ, ବାବୁ ତ ଭିଡିଓ ଦେଖୁଛେ, ଗୁଟେ ଦିନେ କେନ୍ତା କରି ଏକ୍ଜାମରେ ପାସ୍ କରମି, ଦୁଇ ଦିନେ ଏକ୍ଜାମରେ କେନ୍ତା କରି ପାସ୍ କରମି, ହେଁ? ହେଇଗଲୁ ବାସ୍ ଇହାଦେ। ମା ପର ଗଧ। ନାଇଁ ସେ ଗୋ ବାପା, ହେଟା ତ ଅନଲାଇନ କ୍ଲାସ କରୁଥିଲି ମୁଇଁ। ଅନଲାଇନ କ୍ଲାସ କରୁଥିଲୁ? କାଣା ଅନଲାଇନ କ୍ଲାସ କରୁଥିଲୁ, ହେଁ? ମତେ ତ ଏନ୍ତା ଲାଗୁଛେ ମାରତି ଗୁଟେ ଲାତ ଯେ ପୁରା ଛିତ୍ରି ଯାତି। ଆରେ, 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 ଇଟା କାଁ କରଛ ବୋ? କାଣା କାଁ କଲି? ଆରେ, ଏତ୍କି ରେଶମି କାଁ ଯେ ହଉଛୁ ବୋ? କାଣା ତୋର୍ ପିଲା ଏକ୍ଜାମରେ ଫେଲ୍ ଫୁଲା ନି ହେଇଯାଇ ତ? ମୋର୍ ପିଲା ପାସ୍ କରୁ କି ଫେଲ୍ କରୁ, ତୋର୍ କାଁ ଯାଉଛେ କହ ତ, ହେଁ? ତୋର୍ କାଁ କାମ, କାହିଁ ଯାଇଛୁ କି କହ? କାମ୍ ତ କିଛି ନି ଥାଇ ଯେ, ମୁଇଁ ଇଆଡ଼େ ଆସିଥିନି ତୁମର୍ ବାବୁର ରିଜଲ୍ଟ ଫିଜଲ୍ଟ ଟିକେ ଦେଖବାର୍ ଲାଗି। ଆଉ ବାବୁ, କେତେ ମାର୍କ ଆନଲୁ? ପାସ୍ ପୁସି କଲୁ କି ନାଇଁ? କେତେ ମାର୍କ କାଣା ଆନବା, ଇ ପୁରାପୁରି ଫେଲ୍ ହେଇଯାଇଛେ। ଆଉ ହେନ୍ତା କିଛି ନାଇଁ ସେ ଗୋ, ଆମର୍ ବାବୁ ଏକ୍ଜାମରେ ପାସ୍ ହେଇଯାଇଛେ। ଦେଖ ତ ବୋ, ମୋର୍ ଦଦା କହୁଛେ ଫେଲ୍ ହେଇଗଲା, ଆର୍ ତୁମେ କହୁଛ ପାସ୍ ହେଇଗଲା, ଏକ୍ଚୁଆଲି କାଣା ହେଇଛେ? ଆରେ ହେନ୍ତା ନାଇଁ ସେ ଗୋ, ଆମର୍ ବାବୁ ପାସ୍ କରିଛେ ଗୋ, ହେଲେ ଟିକେ କମ୍ ମାର୍କ ଆନିଛେ ତ, ହେଥିର୍ ଲାଗି ତାର୍ ବାପା ପୁରା ଛଟକି ଯାଉଛନ୍। ଟିକେ କମ୍ ମାର୍କ ଆନିଛେ? ହଏ ରେ ଗନ୍ଧି ଚୁନା, ଟିକେ କମ୍ ମାର୍କ ଆନିଛେ, ହେଁ? ଟିକେ ନାଇଁ କି ଅଧା ନି, ପୁରାପୁରି କମ୍ ମାର୍କ ଆନିଛେ। ସବୁ ତୋର୍ ଲାଗି ତ ଏନ୍ତା ହଉଛେ। ହଁ, ମୁଇଁ ଜାନିଥିନି ସବୁ ମୋର୍ ଦୋଷ ହେବା ବୋଲି। ହେଥିର୍ ଲାଗି ପରେ ମୁଇଁ ସବୁବେଲେ ଚୁପ୍ ପଡ଼ିକରି ଥିସି। ହଁ ତ, ଚୁପ୍ ପଡ଼ିକରି ଥା, କାଁ ସେ ବଡ଼ ବଡ଼ ହଉଛୁ? ଦାଦା, ଶୁନ ତ ଟିକେ, ତମେ କାଁ ହେଲା ସବୁବେଲେ ଘେଚା ଟନା ହଉଛ ନ, ହେଁ? କମ୍ ସେ କମ୍ ତୁମର ପିଲା ପାସ୍ ତ କରିଛେ, ବହୁତ ଖୁସିର କଥା। ଦେଖୁ ତ କେତେ ମାର୍କ ଆନିଛେ ଯେ। ଆ ଦିନିଅ। ନାଇଁ, ନାଇଁ, କାହାକେ ଦେଖାବାର ଦରକାର ନାଇଁ ନ, କାହାକେ ଦେଖାବାର ଦରକାର ନାଇଁ ନ, କହିଲି ପରେ। ହଁ, ଛାଡ଼, ଛାଡ଼, କିଛି କଥା ନାଇଁ ଯେ। ଲେକିନ୍ ଦାଦା ଟିକେ ଟେନସନରେ ଅଛନ୍ ବାଗିର୍ ଲାଗୁଛେ। ଯେ କେତେ ପରସେଣ୍ଟ ଆନଲୁ ରେ ବାବୁ? ଇ 49% ଆନିଛେ। ଇ ମାତ୍ର 49% ଆନିଛୁ? ସେ ସନ୍ତୋଷର ପିଲା ତ 55% ଆନିଛେ। ଏ ବୁଆ, ହେ କେନ୍ତା କରି ଏତ୍କି ଆନି ପକାଲା? କେନ୍ତା କରି ଆନଲା? ପଢ଼ାପଢ଼ି କରିଥିଲା ଯେ ହେତ୍କି ପରସେଣ୍ଟ ଆନଲା। ତୋର୍ ବାଗି ଖା ଗଧ ଯେ କମ୍ ମାର୍କ ଆନବା କେ, ହେଁ? ମେ ପରମାଲ ଗେବା।